Hi everyone, how are you? I hope ସବ୍ ଠିକ୍ ହୋଙ୍ଗେ। Welcome back to my channel Ananta Shikha Vlogs. ତ ଆଜ୍ ଗୁଟେ ନ୍ୟୁ ଭ୍ଲଗଟେ ଦେଖବେ। ଆଉ ମୁଇଁ ଯାଉଛେ ଆଜକା ବୁକୁରାମୁଡ଼ାକେ, ଯେନ୍ଟା କି ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ହଉଛେ। ତ ସେନ ଆଜ୍ ଲାଷ୍ଟ ଦିନ ଏ। ଆଉ କେନ୍ତା କାଣା ପ୍ରତିଷ୍ଠା ହଉଛେ, କାଣା ସବୁ କିଛି ଟିକେ ଟିକେ ଦେଖାମି। ଆଉ ଯେନ୍ ମାନେ ବି ଚ୍ୟାନେଲକେ ନୂଆ କରି ଆଇଛନ୍, ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ, ଭିଡିଓ ଭଲ ଲାଗଲେ ଲାଇକଟେ କରବେ ଆଉ କମେଣ୍ଟଟେ କରବେ। ତ ମୁଇଁ ଇହାଦେ ଯିମି ଇନୁ 5 କିଲୋମିଟର, ଆଉ 5 କିଲୋମିଟର ଗଲା ପରେ ଜଣେ ମୋର୍ ସାଙ୍ଗଟେ ଅଛନ୍, ସେମାନଙ୍କର ସାଙ୍ଗେ ଭେଟ ପଡ଼ମି, ଆଉ ଦୁଇ ଜଣ ମିଶିକରି ଯିମୁ। ତ କେନ୍ ସାଙ୍ଗ ଯେ ଆପଣମାନେ ଦେଖିବେ ଭିଡିଓରେ ଆଗକେ, ଆଉ କଣ୍ଟିନ୍ୟୁ ଭିଡିଓରେ ବନି ରହିଥୁନ୍। ତ ଫାଇନାଲି ଗାଇସ୍, ଦେଖୁଥିବେ ମୁଇଁ ଆଜକା ଏକଲା ଯାଉଛେଁ, ଆଉ ଏକଲା ଯିବାର୍ ଲାଗି ଏକା ମନ୍ ନି ଲାଗବାର୍, ଯେହେତୁ ସବୁଦିନ ଆମେ ଗଲା ଦୁଇ ଜଣ ଯାଏସୁଁ, ମୁଇଁ ଆଜ୍ ପହେଲା କରି ଏକଲା ଯାଉଛେଁ। ମୋର୍ ସାଙ୍ଗ ତ ଅଛନ୍ ସେ ବାଟେ ଯେ, ସେ ତାଙ୍କର ସେ ମିଶିକରି ଦୁଇ ଜଣ ଯିମୁ, ବାକି ଯେ ଘରୁ ପହେଲା କରି ଆଜ୍ ଏକଲା ଆସଲି ଏତେ ଦୂର। ତ ରାସ୍ତା ବି ପୁରା ଛିନା ଛିନା ଲାଗୁଛେ, ଯେହେତୁ 1 ବାଜିକରି 20 ମିନିଟ୍ ହେଇଛେ। ରୋଡ ରାସ୍ତା ବି ପୁରା ଖାଲି, ଦେଖୁନ୍, ସୁନସାନ ସବୁ କିଛି। ତ ଫେର୍ ବି ଏକଲା ଆସିଛେଁ, ତ ଆଗକେ ଦେଖୁଥୁନ୍, ଯେନ୍ଟା କି ଅଧା ବାଟ ଆସଲା ପରେ ମତେ ଭିଡିଓଟେ ବନାସି ବୋଇଲି। ତ ଫାଇନାଲି ଗାଇସ୍, ଦେଖୁଥିବେ ଯେନ୍ଟା କି ମୁଇଁ କେରେଙ୍ଗଲାବାଲା ଛକ୍କେ ପହଞ୍ଚି ଗଲି ନା, ଆଉ ସେ ମୋର୍ ସାଙ୍ଗକେ ୱେଟ୍ କରିଛେଁ, କେତେବେଲେ ଆସବେ ଯେ ଟିକେ ଦେଖମା। ତ ସେଟା ଆସିଲେ ନା ଲେଖା ଲାଗୁଛେ, ଯେନ୍ଟା କି ଦେଖେଇ ଦଉଛେଁ ସେ ବାଇକ୍ରୁ, ତ ଦେଖୁଥିବେ ଯେନ୍ଟା କି ଇଟା ଦେଖ, ଯେନ୍ଟା କି ଆସିଲେ କି 2 ମିନିଟ୍ ୱେଟ୍ କଲେ କି ପଲେଇ ଆସିଲେ, ସବୁ ଧରିକରି ଆସିଛ କେଁ? ତ ଦେଖୁଥିବେ ସୁଟିଂ କରବାର୍ ଲାଗି କାଣା କାଣା ସାମାନ ଧରିକରି ଆସିଛନ୍ ଯେ, ଟିକେ କାଣା ହାଏ ଟିକେ କରିଦିଅ। ଆଉ ଆଜ୍ ପୁରା ବହୁତ ବଢିଆ ଦିଶଛନ୍, ଟିକେ ମୋଟା ତାଜା ଦିଶଛନ୍, ଟିକେ ଯିମା, ଯିମା ଆଗକେ। ତ ଆଗକେ ଦେଖୁଥିବେ ନା, ଇହାଦେ ଆମେ ଯାଉଛୁ ଉପରେ। ପ୍ରତିଷ୍ଠା ହଉଛେ ଜଗନ୍ନାଥ ମନ୍ଦିର। ତ ସେ ମନ୍ଦିରର ସାମନେ ଅଛେ ମୁଇଁ, ଆପଣମାନେ ଦେଖୁଥିବେ। ଆଉ ମନ୍ଦିରର ଡିଜାଇନ କେନ୍ତା ଅଛେ, ତାର ଲୁକ୍ସ କେନ୍ତା, ତାର ଭିଡ଼ କେନ୍ତା, ସବୁ କିଛି ଆପଣମାନକେ ଦେଖଉଛେଁ, ତ ଦେଖୁନ୍। ତ ମନ୍ଦିରର ଡିଜାଇନ କେନ୍ତା ଅଛେ ଦେଖୁଥିବେ, ବହୁତ ବଢ଼ିଆ ଲାଗୁଛେ ମନ୍ଦିର ଡିଜାଇନ, ଦେଖୁନ୍। ଆଉ ଇ ଜାଗାନ ଆଉ ଗୁଟେ କେ ମହାପ୍ରଭୁଟେ ଅଛନ୍, ତ ଇନ ଜଗନ୍ନାଥ ମହାପ୍ରଭୁ ଅଛନ୍, ଆଉ ଇନ ବହୁତ ଭିଡ଼ ଅଛନ୍ ଲୋକ୍ ଦେଖବାର୍ ଲାଗି। ଦେଖୁନ୍, ଡିଜାଇନ ବି ବହୁତ ବଢ଼ିଆ ଅଛେ, ଆଉ ଗେଟ୍ ବି ଯେନ୍ ଲାଗିଛେ ଦ୍ୱାରବନ୍ଧଟା, ସେଟା ବି ଡିଜାଇନ ଅଛେ। ଆଉ ଜଗନ୍ନାଥ ମହାପ୍ରଭୁ କେନ୍ତା ଅଛନ୍ ଦେଖୁନ୍। ବାକି ମନ୍ଦିର ଟିକେ ଛୋଟ୍ ହେଇଯାଉଛେ, ଲୋକ୍ ଟିକେ ବେଶୀ ହେଇଯାଉଛନ୍। ବାକି ବଢ଼ିଆ ଅଛେ, ଯେନ୍ତା କି ଯେତେ ବି ହେଇଛେ, ଯେନ୍ତା ବି ହେଇଛେ, ବହୁତ ବଢ଼ିଆ ଲାଗଲା, ଭଲ୍ ଲାଗଲା। ତ ଗାଇସ୍, ବର୍ତ୍ତମାନ ଦେଖୁଥିବେ ମୁଇଁ ମନ୍ଦିରରୁ ରିଟର୍ନ କରୁଛେଁ। ଆଉ ଇନୁ ରିଟର୍ନ କଲା ବେଲେ ପ୍ରୋଗ୍ରାମ କାଣା କାଣା ହଉଛେ, ଦିନ ବେଲା ପ୍ରୋଗ୍ରାମ, ଆଉ ଭିଡ଼ ଲୋକର କେନ୍ତା ଅଛନ୍, ସବୁ କିଛି ଆପଣଙ୍କୁ ଇନୁ ଦେଖାମି। ତ ଦେଖୁନ୍, ଆଉ ଇନୁ ତ ଫ୍ରେଣ୍ଡ ଦେଖୁଥିବେ କେତେ ମାତ୍ରାରେ ଭିଡ଼ ଅଛନ୍, ଆଉ ମନ୍ଦିର ପ୍ରତିଷ୍ଠାର ମଜା ବି ବହୁତ ବଢ଼ିଆ ଲାଗୁଛେ। ଖରା ବି ଯେନ୍ତା କରୁଛେ, ମଜା ବି ହେନ୍ତା ଲାଗୁଛେ। ବାକି ଇହାଦେ ଆମେ ଯାଉଛୁ ପାରାୟଣ ଯେନ୍ ଜାଗାନ ହଉଛେ, ସେ ଜାଗାକେ ଯାଉଛୁ। ଆଉ ଫାଇନାଲି ଗାଇସ୍, ଯେନ୍ ଜାଗାନ ପାରାୟଣ ହଉଛେ, ଦେଖି ପାରୁଥିବେ, ସେ ଜାଗାକେ ଆସିଗଲୁ। ତ ଗାଇସ୍, ଦେଖୁଥିବେ, ହାଏ କରୁଛନ୍ ଆମର ସବସ୍କ୍ରାଇବର ଗୁଟେ, ଯେନ୍ଟା କି ଆଜକା ମିଲିକରି ଆମକେ ବହୁତ ଖୁସି ଲାଗଲା। ଆଉ ଆମର ଭିଡିଓ ମାନେ ସବୁ ଦେଖସି ବୋଲି କହିଲେ। ତ ଏଇଟା ଥିଲା ପାରାୟଣ, ପାରାୟଣଟା ଇହାଦେ ସରି ବସଲାନ। ତ ଇନୁ ଯିମା ଆଉ ଗୁଟେ ପ୍ରୋଗ୍ରାମ, ଆଉ ଗୁଟେ ପ୍ରୋଗ୍ରାମ କାଣା ହଉଛି ଆପଣମାନେ ଆଗକେ ଦେଖୁନ୍। ତ ଗାଇସ୍, ଇହାଦେ ମୀନା ବଜାର ଟିକେ ବୁଲି ଯିମା। ଦିନର ବେଲେ ବି ଯେନ୍ଟା କି ମୀନା ବଜାର ଓପନ୍ ଅଛେ ଆଉ ସବୁ ବିକ୍ରି ହଉଛେ ଆଉ ବହୁତ ଏନ୍ଜୟ ଲାଗୁଛେ। ଫାର୍ଷ୍ଟ ଟାଇମ୍ କରି ଆମେ ଦେଖଲୁ ନା ଦିନର ବେଲେ ମୀନା ବଜାର ଚଲବାରଟା। ଭଲ୍ ଲାଗୁଛେ ବୋ। ବନ୍ଧକେ ଗୁଟେ ଘିନି ଆନବ ଏନ୍ତାରା, ବନ୍ଧା ଖେଲୁଥିବ ତମର ଗାଁର ବନ୍ଧା। ନାଇଁ ବୋ। ଭଲ୍ ଲାଗୁଛେ ବୋ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ସିଧା ଆସିଛି ମା ମୋର୍ ମା ମାଟି ଉପରେ। ତ ଫାଇନାଲି ଗାଇସ୍, ଦେଖୁଥିବେ, ଇହାଦେ ଆମେ ଜାଗାନୁ ରିଟର୍ନ କରୁଛୁଁ। ଆଉ ତ ଯାତ୍ରା ତ ବହୁତ ବଢ଼ିଆ ଲାଗଲା, ଆପଣମାନେ ବି ଆସିଥିବେ, ଯେହେତୁ ଲାଷ୍ଟ ଦିନେ ଆପଣମାନେ ଆଉ କେନୁ ଦେଖି ଆସିପାରିବେ, ଆଗରୁ ଯୋଉ ବି ଆପଣଙ୍କୁ ଦେଖିଥିଲେ ଆସିଥିବେ ଦେଖି। ସାଙ୍ଗକେ ଯେନୁ ନେଇଥିଲି ସେ ଜାଗାନୁ ଛାଡ଼ିଦେଲି। ଆଉ ଆଜିର ବ୍ଲଗ୍ଟା ଆପଣମାନେ କେନ୍ତା ଲାଗଲା କମେଣ୍ଟ କରି ବତାବ। ଆଉ ଯେନ୍ ମାନେ ବି ଚ୍ୟାନେଲ୍କେ ନୂଆ କରିଛ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଭିଡ଼ିଓ ଭଲ ଲାଇକ୍ ଟେ କରବ, କମେଣ୍ଟ ଟେ କରବ। ତ ଆଜିର ବ୍ଲଗ୍ ଏଇ ଜାଗାନ ରଖୁଛେ, ବାଏ।